କଞ୍ଚା ପଣସର ତ ସିଜନ୍ ସରିଗଲାନ ଆଉ ଏବେ ମିଳୁଛି ମାର୍କେଟରେ ପଣସ ମଞ୍ଜି। ପଣସ ମଞ୍ଜିରୁ ପ୍ରାୟ ସମସ୍ତଙ୍କର ଘରେ ପଣସ ମଞ୍ଜି ଆଉ ଆଲୁର ତରକାରୀ ଏକା ବନାସନ୍। ବାକି ଆଜି ମୁଇଁ ଯେନ୍ ରେସିପିଟେ ବନାମି, ସେଟା ୟୁନିକ୍ ରେସିପିଟେ। ପଣସ ମଞ୍ଜିରୁ ଆପଣମାନେ କାଣା କାଣା ବନାସନ୍ ଯେ, ୟୁଟ୍ୟୁବ୍ର କମେଣ୍ଟରେ ଲେଖିକରି ବତାବେ। ଭିଡ଼ିଓକେ ଲାଷ୍ଟ ତକ ଦେଖୁନ୍। ଭିଡ଼ିଓ ଭଲ ଲାଗିଲେ ଲାଇକ୍ କରିଦେବେ, ନୂଆ ଥିଲେ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ଫେସବୁକ୍ ପେଜ୍ରେ ଦେଖୁଛନ୍ ବେଲେ ଫଲୋଟେ କରିଦେବେ। ଜୟ ଶ୍ରୀକୃଷ୍ଣ ଏଭ୍ରିୱାନ୍, ମୋର ୟୁଟ୍ୟୁବ୍ ଚ୍ୟାନେଲ୍ ମାମିସ୍ କିଚେନ୍କେ ସ୍ୱାଗତ। ଚାଲୁନ୍ ବନାମା ପଣସ ମଞ୍ଜିରୁ ଗୋଟେ ନୂଆ ରେସିପି, ଯେନ୍ଟାକି ପନିର। ଏଥିର୍ ଲାଗି ଅଧା କେଜି ପଣସ ମଞ୍ଜି ନେଇଯାଇଛେ। ସଫା କରି ଭଲସେ ଦୁଇ ତିନି ଥର ଧୋଇଦେଲି। ଦେଖୁନ୍ କେନ୍ତା ମଇଲା ପାଏନ୍ ବାହାରଲା। ତାପରେ ମଞ୍ଜିକେ ଦୁଇ ଫାଲ କରି କରି କାଟିଦେଲି। ବହୁତ କଷ୍ଟ ଲାଗୁଥିଲା ମଞ୍ଜିରୁ ଛାଲି ଛଡ଼ାବାଟା। ତାପରେ ଭାବିଲି ମଞ୍ଜିକେ ଟିକେ ସିଝେଇ କରି ଛାଲି ଛଡ଼ାଲେ ଜଲ୍ଦି ଛାଡ଼ିଯିବା ବୋଲି, ଆଉ 5 ମିନିଟ୍ ସିଝେଇ ଦେଲି ଆଉ ସତେ ଜଲ୍ଦି ହିଁ ତାର ଛାଲି ଛାଡ଼ିଗଲା। ତାରପରେ ମଞ୍ଜି ସବୁରୁ ଛାଲି ଛାଡ଼ିଗଲା ପରେ କପ୍ରେ ମାପି ଦେଇଛେଁ, ଗୋଟେ କପ୍, ଯେନ୍ଟାକି ଓଜନରେ 250 ଗ୍ରାମ ହେଇଛେ। ଗୋଟେ ଗ୍ରାଇଣ୍ଡିଂ ଜାର୍ ନେଇଯାଇଛେଁ। ସେଥିରେ ଗୋଟେ କପ୍ ପଣସ ମଞ୍ଜିକେ ଦେଇ ଦେଇଛେଁ। ତାରପରେ କଞ୍ଚା ବାଦାମ ମଞ୍ଜି 20ରୁ 30ଟା ଦାନା, କାଜୁ 10-12ଟା, ଲେସୁନ 5-6 କୋଲା, ଅଦା ଟିକେ, ଜିରା ଗୋଟେ ଛୋଟ ଚାମଚ ଆଉ ବେସନ ବାଇଣ୍ଡିଂ ଲାଗି 3 ଚାମଚ ଦେଇଛେଁ। ପ୍ୟାନ୍ ଅଧା କପ୍ ଫାଷ୍ଟ ଏଡ଼୍ କରିଛେଁ। ଯେନ୍ ଜାଗାରେ ପଣସ ମଞ୍ଜିକେ ମାପିଥିବେ, ସେଥିରେ ହିଁ ପ୍ୟାନ୍ ୟୁଜ୍ କରିବେ, ନିହେଲେ ମେଜରମେଣ୍ଟ ବିଗିଡ଼ିଯିବା ଆଉ ପରଫେକ୍ଟ ନି ବନେ। ତାରପରେ ଗ୍ରାଇଣ୍ଡିଂ ଜାର୍ରେ କସୁରୀ ମେଥି 2 ଚାମଚ, କଞ୍ଚା ମିର୍ଚା ଗୋଟେ ଦେଇକରି ସ୍ମୁଥ୍ ପେଷ୍ଟ ବନେଇ ଦେଇଛେଁ। ଆପଣମାନେ ନିଜର ଟେଷ୍ଟ ଅନୁସାରେ, ନିଜର ରାଗ ଅନୁସାରେ କମ୍ ବେଶୀ କରିପାରିବେ କଞ୍ଚା ମିର୍ଚା। ଯଦି ରାଗ ବେଶୀ ଖାଏସନ୍ ବେଲେ ବେଶୀ ବି ଦେଇପାରିବେ। ତାରପରେ ଦେଖୁନ୍ କେତେ ସ୍ମୁଥ୍ ପେଷ୍ଟ ହେଇଗଲା, କିନ୍ତୁ ଟିକେ ଥିକ୍ ଲାଗୁଥିଲା। ତାରପରେ ଅଧା କପ୍ ପ୍ୟାନ୍ ଫେର୍ ଥରେ ଦେଇକରି ଗ୍ରାଇଣ୍ଡିଂ କରିଦେଇଛେ। ଏବେ ଠିକ୍ ହେଇଯାଇଛେ କନସିଷ୍ଟେନ୍ସି। ଆପଣମାନେ ଯଦି କେବେ ବନାବେ ବେଲେ ଟିକେ ଥିକ୍ ବି ରଖିପାରିବେ। ମୁଇଁ ଏତ୍କି କନସିଷ୍ଟେନ୍ସି ରଖିଥିଲି। ତାରପରେ ଗ୍ୟାସ୍ରେ କଢ଼େଇ ଗୋଟେ ବସେଇ ସେଥିରେ ଅଧା କପ୍ ପ୍ୟାନ୍ ଦେଇ ଦେଇଛେ। ଆଉ ପ୍ୟାନ୍ ଗରମ ହେଲା ପରେ ଯେନ୍ ପେଷ୍ଟ ବାଟି କରି ରଖିଥିଲି ପଣସ ମଞ୍ଜି ଆଉ ବାକି ଜିନିଷର, ସେଟାକେ ଏଡ଼୍ କରି କରି ଯତେନ ଘାଣ୍ଟଲା ଭଳିଆ ଘାଣ୍ଟି ଦେଇଛେ। ଦେଖିପାରୁଥିବେ ଆପଣମାନେ, ଫାଷ୍ଟ କେତେ ପତଲା ଥିଲା, ଏବେ କେତେ ଥିକ୍ ହେଇ ଆସିଲାନ। ପୁରା ଯତେନ ଘାଣ୍ଟଲା ଭଳିଆ ଘାଣ୍ଟବେ। ତାରପରେ ଟିକେ ମୋଟା ହେଇ ଆସିଲେ, ବେଶୀ ମୋଟା ନି କରିବେ, ସେଟାକେ ଗୋଟେ ଥାଲିରେ ଥଣ୍ଡା ହେବାର୍ ଲାଗି ଚାରିଆଡ଼େ ମେଲେ କରି ରଖିଦେବେ। ଆଉ ଯଦି ହେଇପାରବା ବେଲେ ଫ୍ରିଜ୍ରେ ବି ରଖିଦେବେ 10-15 ମିନିଟ୍। ସେଟା ଥଣ୍ଡା ହେଲା ଭିତରେ ଆଉ ଗୋଟେ କଢ଼େଇରେ ତେଲ ଦେଇକରି ସୋରିଷ, ଜିରା ଫୁଟେଇ ଦେଇଛେଁ। ତାପରେ ପିଆଜକେ ଛୋଟ ଛୋଟ କରି କରି କାଟି ଦେଇକରି ସେଟାକେ ଲଗେଇ ଦେଇଛେଁ। ଆଉ ପିଆଜ ଭଲସେ ଭାଜି ହେଇଗଲା ପରେ ସେଥିରେ ବଟା ମସଲା ଦେଇ ଦେଇଛେଁ। ମସଲା ଟିକେ ଭାଜି ହେଲା ପରେ ସେଥିରେ କଶ୍ମୀରୀ ଲାଲ ପାଉଡ଼ର, ହଳଦୀ ଏଡ଼୍ କରିଦେଇଛେଁ ଆଉ ସବୁକେ ମିଶେଇ ଦେଇଥିଲି। ତାରପରେ ଟମାଟୋ ପକେଇ କରି ସେଥିରେ ନୁନ୍ ଦେଇ ଦେଇଛେଁ ଆଉ ଟମାଟୋ ସଫ୍ଟ ହେବାର୍ ଲାଗି ଜଷ୍ଟ 2 ମିନିଟ୍ ଲାଗି କଭର୍ ଲଗେଇ ଦେଇଥିଲି। ତାରପରେ ଇଆଡ଼େ ଥଣ୍ଡା ହେଇଯାଇଥିଲା ନ, ତ ଏଇଟାକେ ସ୍କୋୟାର ସାଇଜ୍ରେ କାଟି ଦେଇଛେଁ। ଦେଖୁନ୍ କେତେ ସଫ୍ଟ ହେଇଥିଲା ଆଉ ପୁରା ପନିର ପିସେସ୍ ଭଳିଆ ଦିଶୁଛେ କି ନି? ଦେଖିଲେ ଯେନ୍ତା ଭଲ ଦିଶୁଛେ, ହେନ୍ତା ଖାଇଲେ ବି ବହୁତ ଟେଷ୍ଟି ଥିଲା।